ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍, କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ କି ଆପଣମାନେ ଭଲ୍ ଥିବେ। ଆଉ ଆଜି ସଣ୍ଡେ ମର୍ଣ୍ଣିଂ ଫାର୍ଷ୍ଟ ଭିଡ଼ିଓରେ ଆପଣମାନକେ ସ୍ୱାଗତ। ଆଉ ଆଜି ପୂଜା ପୂଜି ସବୁ ସାରିଲିନ, ଚାଲୁନ୍ ଚା ଟିକେ ବନାମି। ବ୍ରେକଫାଷ୍ଟରେ କାଣା ବନାମି ନେ ଭାବବାର୍। ଆଉ ଆପଣମାନେ ମୋର୍ ଚ୍ୟାନେଲ୍କେ ଯେନ୍ମାନେ ବି ଲାଇକ୍, ସବସ୍କ୍ରାଇବ୍, କମେଣ୍ଟ ନାଇଁ କରି, ଟିକେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରିବେ, ଆର୍ ଯେତେ ପାରବେ ଟିକେ ଫ୍ୟାମିଲି ମେମ୍ବର୍ସରେ ସେୟାର କରିଦେବେ, ଠିକ୍ ଅଛି। ଆଜି ବହୁତ ଗରମ ଲାଗଲା ବୋଇଲେ ମୁଇଁ ନାଇଟିଟା ପିନ୍ଧିଦେଇଛେଁ, ଶାଢ଼ୀ ପିନ୍ଧିସି, ବହୁତ ଗରମ ଲାଗଲା। ବର୍ଷା ଛାଡ଼ଲା କି ତ ଗରମ ଲାଗୁଛେ ନା, ଖାଲି ବର୍ଷା ହଉଥିବାର ତକ୍ ଭଲ୍ ଲାଗୁଛେ। ଦେଖୁନ୍, ଚାହା ଟିକେ ବନେଇ ଦଉଛେଁ ଏଇଟା। ଏଇଟା ଚାହା ମୁଇଁ ବନଉଥିଲି, ଏଇଟା ଆମେ ସକାଲୁ ଚାହା ପିଇସୁଁ। ଏଇଟା ଚାହା ଚୁଇ ବନେଇ ସାଇଲି, ଆରୁ ଅଟା ଉଟି ଚିଟକି ଦେଲି, ଆରୁ ଏଇଟା ସକାଲୁ ଆଲୁ, ବାଇଗନ୍ ଆର୍ ପାତରଘଣ୍ଟାକେ ତରକାରୀ କରିଦେମି ବୋଇଲି, ରୁଟିରେ ଭଲ୍ ଲାଗ୍ସି ବୋଇଲି। ନୁନ୍ ଟିକେ ପକେଇଦେଲି, ନୁନ୍ ବି ଟିକେ ଜହ ହେଲେ ଆମେ ନି ଖାଉଁ କିନି, ଭଲ୍ ନି ଲାଗେ, ଟିକେ ନୁନିଆ ହେଲେ ଭଲ୍ ନି ଲାଗେ, ନୁନ୍ ଟିକେ ପକେଇଦେଲି ହେଟା। ଆରୁ ଅଟା ଚୁଟକି ଦେଲି, ତାହାକୁ ଚାହା ଚୁହି ଦେଲି, ହଲ୍ଦି ଟିକେ ପକେଇଦେଲି, ଆରୁ ମିଟ୍ ମସଲା ଟିକେ ପକେଇଦେଲି। ଆରୁ ଆଲୁ ବାଇଗନ୍ ସନ୍ତୁଲା ବଢ଼ିଆ ଲାଗ୍ସି, ରୁଟିରେ ଖାଇବ ମସ୍ତ ଲାଗ୍ସି। ଆରୁ ଏଟା ସନ୍ତୁଲି, ଏଟା ଢାପି ଢୁପା ଦେଲି, ଆର୍ ସିଆଡ଼େ ରୁଟି ବେଲମି ବେଲି, ରୁଟି ବେଲି ଦେଇକରି ଏଟା ଶୁଖା ରୁଟି ବେଲି ତ ନିଜେ ଶୁଖା ରୁଟି ସବୁବେଲେ ଖାଏସନ୍। ବେଲେ ଏକ୍ଚୁଆଲି ମତେ ବି ଟିକେ ଶୁଖା ରୁଟି ନି ଭଲ୍ ଲାଗେ ବୋଲ ତ। ମୁଇଁ ଶୁଖା ରୁଟି ତ ଟିକେ ତେଲ୍ ଖାଏସି ବେଲି ହେଲା। ଆର୍ ସାଙ୍ଗେ ସାଙ୍ଗେ ଅଟା ଚିଟକି କରି ଦେଖବ ରୁଟି କଲେ ନିକେ ରୁଟି ଟିକେ ଫାଟି ଫାଟି ଯାଏସି। ରୁଟି ବେଲି ଦେଲି, ସେଙ୍କି ଦେଲି, ଆର୍ ହେଟା ଆମେ ଖାଇଦେସୁଁ ବେଲି। ତାର୍ ବାପା ଟିକେ ମୁଇଁ ପଛେ ଖାଇମି ବେଲି, ବେଲେ ମିଟିଂ ଥିଲା, ମିଟିଂ ସାରିଲା ପରେ ମୁଇଁ ଖାଇମି ବେଲେ ହେଟା। ଆରୁ ମୁଇଁ ହେଟା ଖାଇଦେସି ବେଲି, ରୁଟି ଆଲୁ ତରକାରୀ। ଆର୍ ସିଆଡ଼େ ବୁଇ ବସିଥିଲା। ସେଦିନ ସକାଲୁ ମୋର୍ ନାନୀର୍ ଝି ମାନେ ଆଇବାର୍ ଥିଲା ତ, ମୋର୍ ନାନୀର୍ ଝି ଆର୍ ମୋର୍ ପୁଅ ଆଇବାର୍ ଥିଲା ଏଟା। ଆରୁ ଏଟା ଛୁଆମାନଙ୍କୁ ନେଇଯାଇଥିଲି ଏନେ, ରୁଗୁଡ଼ିପଡ଼ାରେ ଥିଲେ କିନି ଦୁଇ ଛୁଆ। ବେଲେ ଏଟା ମାମୁଁ ଘରକେ ଆଇଛନ୍ ଖରା ଛୁଟିରେ, ଦୁଇ ଛୁଆକେ ଆନି ଗଲେ, ଏଟା ଆନି ଯାଏସି, ଦୁଇ ଛୁଆକେ ଧରି ଆଇମି ବେଲେ। ଆରୁ ଏଟା ମୁଇଁ ରଖି ରୁଖା ଥୁସି, ଏଟା ମୁନଗାକେ କାଟିଦେସି ବେଲେ। ଆରୁ ମୁନଗାକେ କାଣା ନା ଲମ୍ବା ଲମ୍ବା କରି ରଖିଥବ ଫ୍ରିଜରେ ଗୁଟା ଗୁଟାଟା ବେଲେ ଫ୍ରିଜରେ ଖରାପ ହେଇଯାଏସି, ମୁଡ଼ାମୁଡ଼ି ଟିକେ ହେଇଯାଏସି। ବେଲେ ମୁଇଁ କାଟିଦେସି ବୋଲି ଭାବଲେ, ଯେବେ ବି ଆନଲେ ବି ମୁଇଁ ନିକେ ମୁନଗାକେ କାଟିକରି ଏକା ରଖ୍ସି। କାଟିକି ରଖ୍ଲେ ସାଇଜ୍ ହେସି ବେଲେ ମୋର୍ ମା ବି କହେସି କି କାଟିଦେବୁ ରେ ବୁଝି ଭଲ୍ ହେସି ବୋଲିକରି। ଏଟା କାଟି କୁଟା ଦେଲି। ଆର୍ ଏଟା କନ୍ଦା ଆନି ଦେଇଛନ୍ ମୋର୍ ଲାଗି, ମୁଇଁ ଯାଇଥିଲି ବି ଜାନିଛେଁ ହେଟା ତ। କନ୍ଦା ଟିକେ ଭଲ୍ ଲାଗ୍ସି, ଗୁର୍ ଗୁରା ଦେଇକିରି ସିଝେଇକିରି ସନ୍ଧ୍ୟା ଟାଇମ୍ରେ ଖାଇବାର୍ ଲାଗି କନ୍ଦା ଟିକେ। ଆରୁ ଯେ ଏବେ ପିଲାମାନେ ଏଟା କେନ ଛୁଆମାନେ ଏବେ ବୁଝୁଛନ୍ ଯେ କନ୍ଦା କୁନ୍ଦି ଏଟା, ଏଟା ମୁଇଁ ଖାଏସି ଟିକେ ନ କନ୍ଦା, ମତେ ଭଲ୍ ଲାଗ୍ସି। ଗୁର୍ ଟିକେ ଦେଇକିରି ପ୍ରେସର୍ କୁକର୍ରେ ସିଝେଇ ଦେବ ବେଲେ ଭଲ୍ ଲାଗ୍ସି। ଏଟା ମୁନଗାକେ କାଟିଦେଲି ଆର୍ ଫ୍ରିଜରେ ଭରିଦେମି ବୋଇଲି। ଆରୁ ମୁନଗା ଭଜା ଟିକେ ଭଲ୍ ଲାଗ୍ସି, ସେ ଚାଉଲ୍ ପିଠଉ ବାଟିକେ ଦେବ, ବୁତରେଇ ଦେବ ଚାଉଲ୍କେ ଆରୁ ପିଠଉ କରିକି ଦେବ ବେଲେ ନିକେ ତାୱାରେ ଭାଜ୍ବ ବେଲେ ମୁନଗା ଭଜା ବଢ଼ିଆ ଲାଗ୍ସି, ରାଗ୍ ରାଗ୍ କରୁଥିବା, ଛୁଆମାନେ ବି ଖାଏସନ୍। ଆରୁ ରାନ୍ଧ୍ଲା ଅପେକ୍ଷା ଆମର୍ ଘରେ କାଣା ନା ମୁନଗା ଭଜାକେ ବେଶୀ ସଉକି କରସନ୍। ରାନ୍ଧ୍ଲେ ଟିକେ ବାସ୍ନା ହେସି ବୋଲସନ୍। ଆର୍ ଆମର୍ ଘରେ କିଏ ଇନ ବୋଲି ନିସେ, ମୋର୍ ଶାଶ୍ ଘରେ ବି ଟିକେ ଭାଜ୍ଲେ ଖାଏସନ୍ ସମସ୍ତେ। ରାନ୍ଧ୍ଲେ ମୋର୍ ଶ୍ୱଶୁର୍ ବି ନି ଖାନ୍ କି ଆମ ଘରେ ବି ପ୍ରାୟ ନି ଖାଉଁ। ମୁନଗା ବେସାର୍ ଝୋଲ୍ ପ୍ରାୟ ଲୋକ୍ ଖାଏସନ୍ ଦେଖବ, ବାକି ଆମେ ନି ଖାଉଁ। ଆରୁ ହେଟା ମୁନଗାକେ କାଟି କୁଟା ଦେଇକରି ଛୁଆମାନେ ସିଆଡ଼େ ରଡ଼ା ରୁଡ଼ି ହଉଥିଲେ। ଏଟା ମୁନଗା ଦେଖୁନ୍, କାଟି ବି ନି ହେବା, ସେ ଟେବୁଲ୍ ହେଲେ କେନ୍ତା କରି କାଟି ହେବା କହ ତ? ମୁଇଁ ବି ଟିକେ ଇଟା କରିଦେଲେ, ତଲେ ରଖିକି କାଟି ଦେଇଥିଲେ ହେଇଥିତା ନ ଯେ। ଆର୍ ଏଟା ଗଣ୍ଠେ ଗୁଠା ଦେଇକରି ଯଦି ଯତ୍ନେ ରଖିଦେବ ନି କି ପନିପରିବା ଟିକେ, ପହେଲା ତ ବଡ଼୍ ବଡ଼୍ କାମ୍ ପଡ଼୍ସି ବା, ପନିପରିବା ରଖା ଗୁଟେ ବହୁତ୍ ଟେନସନ୍ ଜିନିଷ୍। ଏଟା ନିଜେ ଟିକେ ଟିକେ କାଣା କାଣା ଆନିଥିଲେ ଆର୍ ସନ୍ଧ୍ୟାରେ ଘିନି ଯିମା ବୋଲିଥିଲେ ନ ମତେ ଯେ। ଏଟା ଘିନି ଯିମି ବୋଲିକିରି ବାହାରମି ବୋଲୁଥିଲି ସନ୍ଧ୍ୟାରେ, ଏଟା ଛୁଆମାନେ ଆଇଲେ ଖେଲବାର୍ ଲାଗି। ହେଟା ତାର୍ ନାଁ ଛୋଟୁ, ଆରୁ ଆମର୍ ବାବୁ ତାହାକେ ଛୋଟୁ ଛୋଟୁ ବୋଲି ଡାକସି। ଆର୍ ଆମର୍ ହେ ବୁଇନ୍ ନାଁ ପିହୁ ଆଏ, ମୋର୍ ନାନୀର୍ ଝି ଏଟା, ତାଲପାଲି ପଡ଼ାର ହେମାନେ। ମୋର୍ ନାନୀ ତାଲପାଲି ପଡ଼ାରେ ବିହା ହେଇଛେ ତ। ତାର୍ ଦୁଇଟା ଟୁକେଲ୍ଟେ ପିଲାଟେ, ଟୁକେଲ୍ ହଉଛେ ଆମର୍ ବୁଇର୍ ସାଙ୍ଗର୍, 2-2 ମାସର୍ ସାନ୍ ବଡ଼୍ ଦୁଇ ଜଣ। ଆର୍ ବାବୁ ଟିକେ ଛୋଟ୍ଟା। ଆର୍ ଆମେ ଦୁଇ ବହନୀ ବି ଏକା ସାଙ୍ଗେ ବିହା ହେଇଥିଲୁଁ। ଦିନେ 8 ଆର୍ 7ରେ ବିହା ହେଇଥିଲୁଁ ଦୁଇ ଜଣ। ଆର୍ 2-2 ମାସର୍ ଛୁଆ ବି ହେଟା। ଏଟା ରାନ୍ଧବାର୍ ଲାଗି ପଲେଇ ଆଇଲି, ଖେଲୁଥ ରେ ଛୁଆମାନେ ତୁମେ ବୋଇଲି, ଖେଲବାର୍ ଲାଗି। ଏଟା ଦାଇଲ୍କେ ପରଜି ଦେସି ବୋଲି ଦାଇଲ୍ ହେଲା। ଦାଇଲ୍କେ ଏଟା ଟିକେ ପରଝନା ଟିକେ ପରଜି ଦେଲି। ଦାଇଲ୍ ହେଲା ଯେନ୍ତା, ଦାଇଲ୍ରେ ପରଝନା ଟିକେ ନିଏ ଭଲ୍ଟା ଟିକେ ଦେଇଥିବ ବେଲେ ଭଲ୍ ଲାଗ୍ସି। ଜିରା ଟିକେ, ସୁର୍ଷୋ ଟିକେ ଆର୍ ଶୁଖା ମିର୍ଚା ଟିକେ ଦେଇକିରି ମୁଇଁ ପରଜି ଦେସି। ଆର୍ ରାହେର୍ ଦାଏଲ୍ ହେଲେ ଉଇଲ୍ ଉଲା ଟିକେ, ଲେସୁନ୍ ଲୁସୁନା ଟିକେ ଦେଇକିରି ପରଜିଲେ ବି ଭଲ୍ ଲାଗ୍ସି। ଆରୁ ହେଟା ମୁଇଁ ଦହି ବୁନ୍ଦି ପରଜି ଦେମି ବେଲି, ମିର୍ସିଙ୍ଗା ପତର୍ ଟିକେ ଆର୍ ଶୁଖା ମିର୍ଚା ଟିକେ ଦହି ଦେଇକି ଦହି ବୁନ୍ଦିରେ ପରଜିଲେ ନିକେଁ, ତାର୍ ଗୁଟେ ଟେଷ୍ଟ ଅଲଗା ଲାଗ୍ସି ଆର୍ ବଢ଼ିଆ ଲାଗ୍ସି ବି। ଆର୍ ମିର୍ସିଙ୍ଗା ପତର୍ ତ ଆମର୍ ଟାଉନ୍ରେ କେନ ଜହ ମିଲ୍ସି, ନି ମିଲେ। ତାର୍ ଘର୍ କେତେ ଯିବ ବୋଲିକିରି ନିକେଁ ଟାଉନ୍ ଗାଁଥି। ମୁଇଁ ଏଟା ଗାଁରୁ ମିର୍ସିଙ୍ଗା ପତର୍ ଧରି ଆଇଥିସି, ପରଜିସି। ଆଉ ଏଟା ତାର୍ ବାପା ପନିର୍ ଟିକେ ଧରିକିରି ଆଇଲେ ଯେନ୍ତା ନିକେଁ। କାଣା ରାନ୍ଧମା ଛୁଆମାନେ ବୋଲି ପଚରୁଥିଲି ଯେ, ଏମାନେ ବୋଇଲେ ଯାଣା ରାନ୍ଧୁଛ ରାନ୍ଧ ବୋଲି କହେଲେ। ଆରୁ ହେଟା ପନିର୍ ଭର୍ତ୍ତା କର୍ମା କେଁ ଛୁଆମାନେ ବୋଇଲେ, ହଁ, ପନିର୍ ଭର୍ତ୍ତା କରବ, ଭଲ୍ ଲାଗ୍ସି ବଏଲା ଆମର୍ ବି। ଆଉ ଦେଖ, ଇଟା ମାନକୁ ଦେଖ, ଏମାନକୁ କେନ୍ତା ଖେଲନା, ଦୁକାନେ ଏତେ ଖେଲନା ନି ଥିବା, ଆମର୍ ଘରେ ଯେତେ ଖେଲନା ଅଛି ଯେ ବାବୁ କାଁ କରି ଘିନଥୁସେ, ଫିକୁଥିସି, ଭାଙ୍ଗି ଦେସି ସବୁ ଜିନିଷ୍ କି ଯାହା ବି ହଉ, ଘିନି ଆନସି। ଆରୁ ଇଟା ନିଜେ ଇଟା ଭିଡ଼ିଓ କରିଦଉଛନ୍, ତୁଇ ରାନ୍ଧୁଥା, ମୁଇଁ ଭିଡ଼ିଓ କରିଦଉଛେଁ ବୋଇଲେ। ଛୁଆମାନେ ପନିର୍ ଗୁଟେ ଗୁଟେ ବେଟି ବେଟି ଖାଇଦେଲେ। ଇଟା ପନିର୍, କଞ୍ଚା ପନିର୍ ବେଶୀ ଭଲ୍ ଲାଗ୍ସି ବୋଲସନ୍, ଖାଇଦେସନ୍। ସନ୍ଧ୍ୟାରେ ମାର୍କେଟ ଯିବା ବୋଲିଥିଲେ କିନି ଇଟା ଆମେ ମାର୍କେଟ ଟିକେ ବାହାରଲୁ। ପନିପରିବା ଥିଲେ ବି ନି, ମାର୍କେଟ ଗଲା ମାନେ କାଣା ଟିକେ ଘିନି ଆନଲେ ଭଲ୍ ଲାଗ୍ସି କିନି। ଥିଲା ଜିନିଷ୍ ବି ଟିକେ ଥିଲେ, କାଏଁକି ନିଜେ ପ୍ରାୟ ମାନେ ତ ଡ୍ୟୁଟି ପଲାସନ୍ ବେଲେ ଘରେ ଟିକେ ଥିଲେ ପନିପରିବା ସୁବିଧା ହେସି, ଛୁଆ ପିଲା ଦୁଇଟା ଅଛନ୍ କିନି। ହେଥିର୍ ଲାଗି ମୁଇଁ ମାର୍କେଟ ଟିକେ ଗଲା, ବୁଲି ଗଲା ମାନେ ଟିକେ ଘିନି ଆନସି ନ ଜାଣା ହେଲେ। ଟମାଟୋ ଫମାଟୋ ଟିକେ ଆନମା ବୋଲିଥିଲି। ଏଟା ଦେଖୁନ୍, ମୀନା ବଜାର ଆଇଛେ ବଲାଙ୍ଗୀରକେ। ଶୀତଳ ଷଷ୍ଠୀ ଲାଗି ନିକେ ମୀନା ବଜାର ଆଇଛେ। କିଏ କିଏ ଦେଖିବେ ବେଲେ ଆସବେ ଶୀତଳ ଷଷ୍ଠୀ ବଲାଙ୍ଗୀର ମୀନା ବଜାର ଦେଖି। ଆରୁ ଏଇଟା କଳାମଣ୍ଡପ ପଡ଼େଇ ଯାଇଛେ। ବା ଏତେ ଭିଡ଼୍, କିଏ ଯିବା ହେଲେ ମୀନା ବଜାର ଦେଖିବ, କେତେ ଗରମ ଲାଗୁଛେ ଯେ। ଏଇଟା ଟମାଟୋ ଟିକେ ଦେଖିଲେ ଶସ୍ତା ବି ଲାଗଲା, ଏନ୍ତା ଟମାଟୋ କେଜି ଧରି ଆସି ବୋଇଲେ। ଟମାଟୋ ଆର୍ ଭେଣ୍ଡିକେ ଭାଜିଲେ ଭଲ୍ ଲାଗ୍ସି। ଆମ ଘରେ ଭେଣ୍ଡି ଭଜା ଏକା ଖାଏସନ୍, ଭେଣ୍ଡି ଖଟା ନି ଖାଉଁ ଟିକେ। ଭେଣ୍ଡି ଭଜା ସେ କେ ଆରୁଟ୍ ପାଉଡର୍ ଫାଉଡର୍ ଦେଇକି ଛାନି ଦବ ବେଲେ ଭେଣ୍ଡି ଭଜା ଭଲ୍ ଲାଗ୍ସି, ନାହେଲେ ଭେଣ୍ଡିକେ ନିକେ ପୁଡ଼େଇ ଦବ ବେଲେ ବି ବଢ଼ିଆ ଲାଗ୍ସି। ଭେଣ୍ଡି ପୁଡ଼ା ପଖାଲ୍ ଥି ଖାଇ ହେସି। ଏଥିରେ ବି ଭେଣ୍ଡି ଅଧା କେଜି ବାଗିର୍ ନେଇଥାଉଁ ବୋଇଲି। ଭେଣ୍ଡି ହେଟା କାଣା ନୁ ବୁଢ଼ା ଭେଣ୍ଡି ବି ଥିସି କିନି, ଦେଖିକି ନି ଆନବ, ପିଲାମାନେ ଜାନନ୍ ନି ବୋଇଲେ ଯାଏସି। ହେଟା ମୁଇଁ ଆନି ଆଇମି ବୋଇଲି, ଭେଣ୍ଡି ଆନଲି। ଭେଣ୍ଡିକେ ବାଛୁଛେଁ, ଭାଙ୍ଗି ଭାଙ୍ଗି କରି ଭେଣ୍ଡି ବାଛବ ବୋଲେ ନିକେ ସୁବିଧା ହେସି, ଜାନି ହେସି ଭେଣ୍ଡି ଭଲ୍ଟା କି ଖରାପଟା ଯେ। ଏଇଟା ମାର୍କେଟିଂ ଦୁଇ ଜଣ ସାଇଲୁ ଆରୁ ଏଇଟା ଚାଲଲୁ ଆମେ। ଫେର୍ ଟିକେ କାଣା କାଣା ଘିନମୁ କାଁ ବୋଲୁଥିଲୁ। ତାପରେ ମୁଇଁ ଯେବେ ବି ମାର୍କେଟିଂ ଆଏସି ନି, ମୁଇଁ ମୋର୍ ମା ଘରକେ ଟିକେ ଢୁକସି ନା କାଁ। ମା ଘର୍ ବଲବା ଜିନିଷ୍ କିନି ବୋଇଲେ ବୁଲି ବୁଲାକି ଟିକେ ଯାଉଁ ବୋଇଲେ, ଇ ମୋ ନାନୀ ଆଇଛେ କିନି ବୋଇଲେ ଯାଉଁ ବୋଇଲା, ଯାଉଁ କାଁ ବୋଇଲି, ବୁଲି ଗନୁ ଏଟା। ଆରୁ ହେ ମୋର୍ ମା ଏଇଟା, ମୋ ନାନୀର୍ ଝି ବସିଛେ, ନାନୀର୍ ପୁଅ ଆଇଛେ ଏଟା। ଖରା ଛୁଟି ମାନକୁ ମାନେ ଆଏସନ୍ ନ ଟିକେ ଟିକେ ବୁଲି ବୁଲା, ଖରା ଛୁଟି ତ ବୁଲବ। ଏଇଟା ମଥୁରା କେକ୍ ଆନି ସେ ଗଇଁ ଆନି ଦେଇଥିଲେ, ତାଲପାଲି ପଡ଼ାର ଗଇଁ ଆନି ଦେଇଥିଲେ। ମଥୁରା କେକ୍ ଖାଇଲୁ। ଏଇଟା ମୋର୍ ମା ଏ, ମୋର୍ ପ୍ୟାରୀ ସେ ମା ଏ। ଆରୁ ଏଟା କାଁ କରବୁ ରେ ବୁଇ, ଭିଡ଼ିଓ ବନାଉଛୁ କାଁ ବୋଲି ମତେ କହୁଥିଲା। ଏଇଟା ମୁଇଁ ଟିକେ ହାଇ କରି ଦେଖସି ବେଲା, ହେଟା ହାଇ କରିଦେଲା ଟିକେ। ଆରୁ ହସୁଛେ ଏଟା, ଭିଡ଼ିଓ କରୁଛେ ବୋଇଲା। ଆରୁ ଏଇଟା ମୋ ନାନୀର୍ ଝି ଏ, ମାନେ ମତେ ମାଉସୀ ବୋଲି ନି ଡାକନ୍ କେବେ, ମା ବୋଲସନ୍ ଆରୁ ଡାକସନ୍। ଏଇଟା ମୋର୍ ନାନୀର୍ ପୁଅ ସମ୍ବିତ ଏ, ଯାଇଥିଲା ହେଦିନ ଆମ ଘରକେ, ଦେଖିଥିବ ବି, ବହୁତ ଦିନ ପରେ ଆମ ଘରକେ ଯେନ୍ ଯାଇଥିଲା ବୋଇଲେ। ଏଇଟା ମୋ ନାନୀର୍ ଝି ଏ। ଏଇଟା ମୁଇଁ ଭିଡ଼ିଓକେ ଇନ ଏଣ୍ଡ କରୁଛେଁ, ହେଲା, ବାଏ।